Hello friends, welcome back to my channel. ଆଜି ଆପଣଙ୍କର ସାଙ୍ଗେ ଗୁଟେ ନୂଆ ଭିଡ଼ିଓଟେ ସେୟାର କରମି। ମୁଇଁ ମୋର୍ ହେୟାର୍ରେ ମେହେନ୍ଦି କେନ୍ଟା ଲଗାସି ଦେଖାମି ଆପଣଙ୍କୁ, କେନ୍ତା କରି ଲଗାସି ଦେଖୁନ୍। ମୁଇଁ ମେହେନ୍ଦି ଗୁଲବାର୍ ଆଗରୁ, ଇଟା ରାତିରେ ତାର୍ ମାନେ ମେହେନ୍ଦି ଗୁଲି ଦେଇଥିସି ଆଉ ଆର ଦିନ ଲଗାସି। ବେଲେ ରାତିରେ ମୁଇଁ କାଣା କରସି ଆପଣଙ୍କୁ ପହେଲା କହୁଛେଁ। ଇଟା ମୁଇଁ ଆଜିକା ତାର୍ ମାନେ 1 କପ୍ ପାଣିରେ ଚାହା ପତି ଦେଇକରି ଫୁଟେଇ ଦେଇଛେଁ। ହାଫ୍ କପ୍ କରିଦେମି, ଫୁଟି ଯିବା ଯେନ୍ତା ହାଫ୍ କପ୍ରେ। ତାପରେ ମେହେନ୍ଦି ଗୁଲିକେ ଦେଖାମି। ପହେଲା ଏଇଟା ଫୁଟି ଯାଉ ଭଲସେ, ଖାଲି ଚାହା ପତି ଦେଇଛେଁ, ଆଉ କିଛି ନି। ଦେଖୁନ୍, ଏଇଟା ଯେତେବେଲେ ପୁରା ହାଫ୍ କପ୍ ଫୁଟି ଫୁଟି ଯେତେବେଲେ ହାଫ୍ କପ୍ ତକ୍ ହେବା, ତାପରେ ଗୁଲମା। ଏଇଟା ଯେନ୍ ପାଣି ହାଫ୍ ହେଇଗଲା ବେଲେ ଏଇଟା ଏଥିରେ ଟ୍ରାନ୍ସଫର୍ କରିନେଇଛେଁ। ଆଉ ଏଇଟା ଦେଖୁନ୍, ମୁଇଁ ଲଗାସି ନୁପୁର ମେହେନ୍ଦି ହିନାର। ବହୁତ ବଢ଼ିଆ ତାର୍ ମାନେ ଆଏସି, ସାଇନ୍ ବହୁତ ବଢ଼ିଆ ଆଏସି, ମତେ ବହୁତ ଭଲ୍ ଲାଗ୍ସି। ମୁଇଁ ସବୁବେଲେ ଏଇଟା ଲଗଉଛେଁ ବହୁତ ଦିନୁ, କେତେ ବର୍ଷ ହେଲା। ତାପରେ ଏଇଟା ଗୁଲି ଦେମା। ଦେଖୁନ୍, ଏଇଟା ହେଇଗଲା। ଏଇଟା ଓଭର ନାଇଟ୍ ଏନ୍ତା ରଖିଦେମା, ଆଉ ତାପରେ କାଲି ସକାଲେ ଆପଣମାନଙ୍କୁ ଦେଖାମି। ଦେଖୁନ୍, ଏଇଟା ଓଭର ନାଇଟ୍ ଏଇଟା କରିଦେଲା ପରେ ଏନ୍ତା ହେଇଯାଇଛେ। ଏବେ ଏଥିରେ ଲେମ୍ବୁ ଚିପି ଦେମା। ଇ ଲେମ୍ବୁର ବୀଜ୍ ମାନେ ଏଇଟା କାଢ଼ିଦେମା। ଏବେ ଏଥିରେ ଆଉ ଟିକେ ତେଲ୍ ଟିକେ ଦେଇଦେମା, ନଡ଼ିଆ ତେଲ୍ ଟିକେ, ଆଉ ଫେର୍ ହାଫ୍ ଏନ୍ ଆୱାର୍ ରଖିଦେମା, ତାପରେ ଲଗାମା। ଦେଖୁନ୍, ଫାଇନାଲି ହେଇଗଲା ମେହେନ୍ଦି। ଏବେ ବାଲ୍ରେ ଲଗାମା। ଏବେ ଦେଖୁନ୍, ମେହେନ୍ଦିକେ ଲଗେଇଦେମା ଭଲସେ ସବୁଆଡ଼େ ଭିତର ଭିତର କରି। ମୁଇଁ ଲଗେଇ ଦଉଛେଁ, ଫିର୍ ଆପଣମାନଙ୍କୁ ଦେଖାମି। ଲଗେଇଦେଲି ଭଲସେ ସବୁଆଡ଼େ। ଦେଖୁନ୍, ସବୁଆଡ଼େ ଏନ୍ତା ଭଲସେ ଲଗେଇ ଦେଇକରି ରଖିଦେମା 3-4 ଘଣ୍ଟା। ତାପରେ ଶ୍ୟାମ୍ପୁ କର୍ମା, ତାପରେ ଦେଖାମି, ଦେଖିବେ କେତେ ରେଜଲ୍ଟ କେନ୍ତା ବଢ଼ିଆ ଆଏସି, କେନ୍ତା ସାଇନ୍ କରସି ବାଲ୍। ଦେଖୁନ୍, ମେହେନ୍ଦି ପୁରା ଶୁଖିଗଲାନ, ମୋର୍ ହେଇଗଲା, 3 ଘଣ୍ଟା ହେଇଗଲା। ଏବେ ଯାଉଛେ ମୁଇଁ ଶ୍ୟାମ୍ପୁ କରିକି ଆସିକି ଆପଣମାନଙ୍କୁ ଦେଖାମି ବାଲ୍ କେନ୍ତା ହେଲା ଯେ। ଦେଖୁନ୍, ବାଲ୍ ଧୁଇକି ଆସିଲି, ଶୁଖିଗଲାନ, ଏତେ ସୁନ୍ଦର କଲର୍ ଆସିଛେ। ଦେଖୁନ୍, ପୁରା ଖରାରେ ଆପଣମାନେ ଜାନିପାରୁଥିବେ, ବହୁତ ସୁନ୍ଦର କଲର୍ ଆଏସି, ସାଇନ୍ ଆଏସି, ଆଉ ଏତେ ସଫ୍ଟ ଆଉ ସ୍ମୁଥ୍ ଲାଗ୍ବା ନିକେଁ। ଦେଖିଲେ ଫ୍ରେଣ୍ଡସ୍, ହେୟାରଟା ସଫ୍ଟ ହେଇକି ଏତେ ବେଲେ ତକ୍ ବି କେତେ ବଢ଼ିଆ କଲର୍ ଆସିଛି। ଆଉ ଲାଇଟିଂରେ ଖରାରେ ଦେଖିପାରିବେ, ବହୁତ ସୁନ୍ଦର କଲର୍ ଆସିଛି। ଆଉ ମନ୍ଥଲି ଦୁଇଥର କରଲେ ତ ଆଉ ଭଲ୍ ଲାଗ୍ସି, ବାକି ମୁଇଁ ଥରେ କରସି, କରିପାରିଲେ ଦୁଇଥର ବି କରସି। Bye friends, please subscribe my channel. Bye bye.